ତ ଭାଇମାନଙ୍କୁ ସମସ୍ତଙ୍କୁ ମୋର୍ ଅନୁରୋଧ, ମୋର୍ ଇ LNP Sambalpuri ଭିଡ଼ିଓ ଦେଖବାର୍ ଭାଇମାନଙ୍କୁ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଲାଷ୍ଟ ତକ୍ ହିଁ ଦେଖଲେ ହିଁ ଜାନିପାରବେ ଯେ ଇ ତିନିଟା ମତ୍ସ୍ୟଗୁଣ ଔଷଧର ଭିଡ଼ିଓ କାଣା ଅଛି। ଦେଖଲେ ହିଁ ଜାନିପାରବେ, ଲାଷ୍ଟ ତକ୍ ଦେଖବେ। ତ ଆଜ୍ଞାମାନେ, ଦେଖବାର୍ ଆଗରୁ ଗୋଟେ ଜିନିଷ୍ ନାଇଁ ଭୁଲବେ, ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ, ଲାଇକ୍, କମେଣ୍ଟ, ସେୟାର କରବାର୍ ନାଇଁ ଭୁଲବେ। ଭିଡ଼ିଓ ଯଦି ଭଲ୍ ଲାଗବା, ପସନ୍ଦରେ ଆଇବା ବୋଲେ କମେଣ୍ଟ ବକ୍ସରେ ଜଣାବେ ଅର୍ ସବସ୍କ୍ରାଇବ୍ କରବେ, ଲାଇକ୍ କରବେ। ଧନ୍ୟବାଦ। ଜୟ ମା ମାଣିକେଶ୍ୱରୀ। ପହେଲା ଚିକିତ୍ସା ହେଲା ଆଜ୍ଞାମାନେ କାଶ। କାଶ ବଲେ ଜାଣିଥିବେ, କାଶ ରୋଗ। କାଶ ରୋଗର୍ ଲାଗି ଇ ବଗ ଗଛର୍ ପତ୍ର, ବଗ ଗଛକୁ ପତ୍ର ଗୁଟେ ଆଣବେ। ପହେଲା ତାର୍ ପତ୍ରକେ ଶୁଖାବେ। ଦେଖି ପାରୁଥିବେ, ସ୍କ୍ରିନ୍ରେ ଶୋ ହେଉଛେ ଏ ପତ୍ର। ଆମର୍ ସମ୍ବଲପୁରୀ ଭାଷାରେ ତାକେ କୁହାଯାଏସି ଜଡ଼ା ପତ୍ର, ଜଡ଼ା ଗଛ୍। ଶୋ ହେଉଥିବା ଆଜ୍ଞାମାନେ ଚିହ୍ନି ପାରୁଥିବେ। ତ ଏଇ ଜଡ଼ା ଗଛର୍ ପତ୍ରକେ ଶୁଖାବେ, ତାପରେ କାଣା କରବେ, ସେ ପତ୍ରଟାକେ ପୋଡ଼ାବେ। ଚିହ୍ନି ବି ପାରୁଥିବେ। ପୁଡ଼େଇ ଦେଲା ପରେ ସେ ଭସ୍ମକୁ 3 ଗ୍ରାମ, ଆମର ଓଡ଼ିଆ ଭାଷା, ଆମର 3 ଗ୍ରାମ ତକ୍ ଭାଷାରେ ତାକୁ ଜଡ଼ା ଗଛ। 3 ଗ୍ରାମ ହେଲେ ପତ୍ର ଭାଷାରେ ଅନେକ କଲାକୁ ଜଡ଼ା ତେଲ୍ ସାଙ୍ଗେ ନାଁ ଅଛେ। ଓ ହେଲେ ଗୁଡ଼, ଏଇ ଗଛର ପତ୍ର ଗୁଡ଼ ମିଶାଇ ମେଡିସିନ ଔଷଧ ଏକ ମାତ୍ରା ଅଛି ଆଜ୍ଞା। ବୁଝିପାରୁଥିବେ, ମାନେ ସମାନ, ସବୁ ସମାନ ଭାବେ ମିଶାଇ କରି ବତାବାର ଲାଗି, ଶିଖାବାର ଲାଗି ଘରେ ତାକୁ ସେବନ କଲେ କାଶ ରୋଗଟା ଠିକ୍ ହେଇଥାଏ। ତାପରେ 2 ନମ୍ବରଟା ଆଜ୍ଞାମାନେ, ତ ଆଜ୍ଞା ସେଇ ଜଡ଼ା ପତ୍ରକେ ଗଛଟା 125 ଗ୍ରାମ, 125 ଗ୍ରାମ ପତର୍ ଆଣବେ। ତାପରେ କାଣା କରବେ, ରାତି ଶୋଇଲା ସମୟରେ ଉଷୁମ ପାଣିରେ, ସେ ଉଷୁମ ପାଣିରେ ସେ ପତ୍ରଟାକୁ ଉଷୁମ କରି କରି ତାପରେ ସେ ପାଣିରେ କାଣା କରବେ, ଲେମ୍ବୁ ଗୋଟେ ଚିପିଡ଼ି ଦେବେ। ଚିପିଡ଼ି ଦେଲା ପରେ ସେ ପାଣିରେ ଜଡ଼ା ତେଲ୍ 1 ଚାମୁଚ ମିଶାଇ ଦେବେ। ମିଶାଲା ପରେ ଶୋଇଲା ପରେ ସେ ପେଟରେ ବ୍ୟଥା ଭଲ ହୋଇଯାଏ, ସେମିତି ସେବନ କରେ। 3 ନମ୍ବରଟା ହେଉଛେ ଆଜ୍ଞାମାନେ ପୁରା ଚମତ୍କାରୀ ଉପାୟ। ତ ସେ ଚମତ୍କାରୀ ଉପାୟ କାଣା? ମାସିକ ଧର୍ମିକ। ମାସିକ ଧର୍ମିକ କେନ୍ଟା ଜାଣିପାରୁଥିବେ ଯେ ଯେନ୍ ମା ମାନଙ୍କର କିମ୍ବା ଝିଅ ମାନଙ୍କର ଯେନ୍ ମାସିକ ଋତୁଟା ଠିକ୍ ସମୟରେ ନାଇଁ ହୁଏ, ଟାଇମଟା ବିଗିଡ଼ି ଯାଏସି, ଆଗେ ନାଇଁ ପଛେ ହେଇଯାଏସି, ସେ ରୋଗଟାକେ ଲାଗି ଏଇ ଜଡ଼ା ପତ୍ର, ଏଇ ଜଡ଼ା ପତ୍ରକେ ମେଡିସିନ ଜଡ଼ା ପତ୍ରକେ ଉଷୁମ କରି ପେଟରେ ବାନ୍ଧି ଦେଲେ ମାସିକ ଧର୍ମିକ ଋତୁଟା ଠିକ୍ ସମୟରେ ହେଇଥାଏ। ଶିଖାବାର ଲାଗି ଘରେ ବସ୍ତେ କରି ନିଜେ ତ ଆଜ୍ଞାମାନେ, ଭିଡ଼ିଓଟା ଭଲ୍ ଲାଗଲା ଲାଇକ୍ କରବେ ଅର୍ ଆଜ୍ଞାମାନେ ସେୟାର କରବେ, କମେଣ୍ଟ କରବେ ଅର୍ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ତ ଆଜ୍ଞାମାନେ, ଯଦି ବି ଆର୍ ହେନ୍ତା ଆୟୁର୍ବେଦିକ ଚିକିତ୍ସା ପାଇଁ କିଛି ତମକୁ ଦରକାର ଥିବା କି ଜାଣବାର୍ ଲାଗି ଥିବା ବୋଲେ କମେଣ୍ଟ ବକ୍ସରେ ନିଶ୍ଚୟ ଜଣାବେ। ତ ଆଜ୍ଞାମାନେ, ଗଛଟାକେ ଚିହ୍ନି ପାରୁଥିବେ, ଦେଖୁନ୍, ଏ ଗଛଟା ହଉଛେ।